କବାଟରେ କରହ ମାରିଦେଲେ। ମାଇ ଗୋ! ଆହା, ଦୂତୀ କାମ କରୁ ଶୁଣୁ ଅଚ୍ୟୁତ, ମଦନ ଜାଳାରୁ ତଣୁ ଆରତ। ପଲଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନା ପୁରେ କଲେ ଗମନ, ରାଧା ଶୟନ ମନ୍ଦିରେ। ଇ କବାଟରେ କର ମାରି ଚକ୍ରଧର ନାରାୟଣ, ନାରାୟଣ ଯେ। ଦ୍ୱାରେ ଡାକୁଛନ୍ତି ଧୀରେ ଧୀରେ ନାରାୟଣ। ମାଇ ଗୋ! ତାହେଲେ ତାଲା ନାଇଁ ଖୁଲଲେ ମୋର ମାଇନି ଉଠନ୍ ସଖା। ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ। ମୋଳ ମାସେ ବିଜେ କଲେ ପ୍ରଭୁ ନାରାୟଣ। ଦୂତିକା ମୁଖରୁ ଶୁଣିଣ ସେ ଯେ ନାରାୟଣ। କୁଞ୍ଜ ଦ୍ୱାରେ ଯାଇ ମିଳିଲେ ଚାବି ମାଲା ଘେନିଣ। ମାଇ ଗୋ! ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର ଚାବିରେ ଖୋଲି ଦେଲେ ମାଧବ। ମାଇ ଗୋ! ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ! ପଶ୍ଚିମ ଦିଗ ବି ନାଇଁ ନା ସଖା। ଉତ୍ତର ଦିଗକୁ ଦେଖନ୍ତି ଯମ ଦିଗ ଅଛଇ। କାଳରାଡ଼ ଚକ୍ର ଚାବିରେ ଖୋଲି ଦେଲେ ମାଧଇ। ମାଇ ଗୋ! ଲାଷ୍ଟ ରହେଲା ଦକ୍ଷିଣ ଦିଗ ସଖା। ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭରସାଳା ଚକ୍ର ଚାବିରେ ଖୋଲି ଦେଲେ ମାଧଇ। ମାଇ ଗୋ! ଅବିଶ୍ୱାସ ଥିଲେ ଦେଖ ଗୋ 46 ପଟଲ। ଗୀତେ ଅବଧୂତ ଲେଖିଲେ ଏଥୁ ନାଇଣ ଭୁଲ। ହଇ କି ରାଧା ମାଇ, ରାଧା ମାଇ ଗୋ, ଗଜଦନ୍ତ ପଳଙ୍କୁରି ନିଦ୍ରା ଖଣ୍ଡ କର କିଶୋରୀ। ଅହରେ କିଏ ସେ ଡାକୁଛ ବାବୁ ଗୋ ମୋ ନାମ ଧରି? ଆଗୋ କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ ଶ୍ରୀ ସୁଖ ସାରୀ। ଓ, ନା, ନା, ରାଧେ, ମୋର ନାମ କଳା ଭମର ଗୋ, ମୋ ନାମ କଳା ଭମର। ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ପୁରେ, ମୋ ନାମ କଳା ଭମର। ଯ କଳା ଭ୍ରମର ହେଲେ ବାବୁ ଗୋ, ଯ ଫେରି ଯା ନିଜ ପଦ୍ମ ବନର। ନା, ନା, ରାଧେ, ମୋର ନାମ ଟେକୁ ଗୋ, ମୋ ନାମ ଚାପୁ ଗୋ, ମୋର ନାମ ଚିରୁ, ଆଗୋ ମୋ ନାମ ଧରୁ, ମୋ ନାମ ଧର ଗୋ ମାଇ, ମୋ ନାମ ଧରୁ, ମୋ ନାମ ଟିକୁ। ଆଗୋ ଢଲିଆ ପିଲା, ଇଟା ଗୁଟେ ଉଲ୍ଟିଆ ପୁଲ୍ଟିଆ ନାଁ ମାନେ କହେଲେ ଗୋ। କେନେ ମା? ଟେକୁ, ଚିରୁ, ଧରୁ, ମାରୁ କହେଲେ ଯେ ଇଟା କାଣା? ଏ ବଇଲେ ତାଙ୍କର ନାଁ ମାନେ ଗୋ। ଟେକୁ ବୋଇଲେ ଯେ କାଣା କେ ଟେକିଥିଲେ? ଏ ଦେ, କାଁ ବୋଲଛନ୍ ତମକୁ ଶୁଣୁଛ? ମୁଇଁ ଗିରି ଗୋବର୍ଦ୍ଧନ ଟେକିଥିଲି ଗୋ ମାଇ, ସେଥିର୍ ଲାଗି ମୋର୍ ନାଁ ଟେକୁ। ଗିରି ଗୋବର୍ଦ୍ଧନ। ଓ, ଟେକଲେ ବୋଇଲେ ଟେକୁ ହେଇଗଲା? ହଁ। ଆଚ୍ଛା, ଆଚ୍ଛା। ଆଉ ଗୁଟେ କଥା ବାବୁ, ଇ ଚାପୁ ବୋଇଲେ ଯେ ହେଟା କାଣା? ଚାପୁ? ଚାପି। ନା ତ ଚାପୁ ଗୋ, ବଲି ରାଜାକେ ଚାପି ଦେଇଥିଲି ପାତାଲେ। କାହାକେ? ପାତାଲେ ଚାପି ଦେଇଥିଲି ବଲି ରାଜାକେ। ବଲି ରାଜାକେ? ହଁ। ଆଉ ଚିରୁ କହେଲେ ଯେ? ଚିରୁ କହେଲେ ହିରଣ୍ୟକଶିପୁକେ ନଖେ ଚିରି ଦେଇଥିଲି ଗୋ ମାଇ। ଆର୍ ଧରିଥିନି କାଣା ଜାନିଛ? କାଣା? ମୋର୍ ନାଁ ଧରୁ ବି ଗୋ। ଏଟା କାଣା କରିଥିନି? ପୃଥିବୀକୁ ଧରିଥିନି ମୁଇଁ। ଏଇ ଦାନ୍ତରେ ପୃଥିବୀକୁ ଧରିଥିନି। କେନ୍ ଅବତାର ନେଇଥିଲେ? ବରାହ ଅବତାର ନେ ଗୋ ମାଇ। ବରାହ ଅବତାରେ ପୃଥିବୀକୁ ଧରିଥିଲେ? ହଁ, ହଁ। ଆରେ ଫେରି ଯାରେ ଫୁଲ ରସିଆ ମୋର କଳା ଭ୍ରମର। ନାଗର ମୋର କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଏ ଫେରି ଯାରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଇ ଫୁଲକେ ଦେଖି ଲୁଭେ ମରୁଛୁ ଗୋ, ନାଇଁ ଲାଗେ ଡର। ବାବୁ ଗୋ। ମାଇ ଗୋ। ଇ ମଧୁମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋର ଦର ମୋର କହରେ କଳା ଭ୍ରମର। ଓ କେଉଁ ଫୁଲେ ତୋର ଦର ମୋର କହରେ କଲା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମାୟା ନାଇଁ ଲାଗେ ଡର। ଇ ଫୁଲକେ ଦେଖି ଲୁଭେ ମରୁଛୁ ଗୋ ନାଇଁ ଲାଗେ ଡର। ନାନୀଲା, ଭାଇ ଖାଇ ଶୁଇଥିସ, ଶୁଇଥିସ କେଁ? କିଏ ଜଣେ ଆସିକରି ମତେ ମାଇ ଗୋ, ମାଇ ଗୋ ବୋଲିକରି ଡାକୁଛେ। ମା, କିଏ ଗୋ? ମୁଇଁ ଏ ଦେଖିଛେ କି ଲୋ ବାନି? ମେଢା ପିଲା ଲେଖେ ହେଇଯାଉଛେ। ମେଢା ପିଲା ବାକି ହଉଛେ। ଚାଲ, ବାହାରକେ ଯିମା ତ ଦେଖିକରି ଆସମା ଲୋ। ନାନୀ, ଦେଖିକରି ଆସବ କିଏ ଆସିଛନ୍ ଯେ। ଆର୍ ମତେ ଖବର ଜଲଦି ଛାଇଁ କରି ଆସବ, ହେଲା? କଲେ କଲେ ଯିବ ଲୋ। ଅନ୍ଧାର ରାତି। ମା, ପିଲା ଦୁଇଟା ଅଛନ୍ ଗୋ, କଲେ କଲେ କଣ? ଆମର ଘରକେ କାହିଁ କରି ଆସବେ? ପିଲାମାନେ ଆସବେ କି? ହଏ, ପିଲା ଦୁଇଟା ତ ଦେଖୁଛନ୍। ଯେ ତାଙ୍କର ପରିଚୟ ପତ୍ର ନାଇଁ ମାଗିଥି ତ? ମା, ତମେ ଦେଖିକରି ଆସ ବୋଲା, ମୁଇଁ ଦେଖିକରି ଆସଛି। ସତେ, ହେଥିର୍ ଲାଗି ତ ବୁଦ୍ଧି କମ୍ ହେଇଗଲା ତମର। ଓ ନାଗା ବି ପଚରାବି। ସବୁ। ଏ ବାବୁ ଗୋ। କେଁ ହେଲା ଗୋ ବହୁ? ବହୁ ବଲତ୍କାର ହେ। ବାବୁ ବୋଲେ ତ କାଖି ବୋଲବି କେଁ? ହଁ, ହଁ, କହ ଗୋ। ହଁ, ହଁ। ମା, ତମେ କେନୁ ଆସ୍ଛ, ତମ ନାଗା ଟିକେ କହ ଗୋ। କେନୁ ଆସିଛୁ? ହଏ, ହଏ। ମୁଇଁ ଆଇଛେଁ ଗୋପପୁରୁ ଗୋ। ଆର୍ ମୁଇଁ ଆସିଛେଁ ଆମ ଘରୁ। ସତେ ଗୋ। ଇ ତୁମ ନାଁ କାଏଁ ନା? ମୋର୍ ନାଁ? ହଁ। କେତେ ଅଖରିଆର? କେତେ ସାଇଜର ନାଁ କହବେ? ମା, ହାରେ ଚୁଡ଼ିଆ ଏତେ ସାଇଜ ଥିବା ଗୋ। ବାବୁଟା 22, 44, 11, 33, 55। ଯେତେ କହବ ବୋଲେ ହେତ୍କି ନମ୍ବର ସାଇଜ ଉପରେ ଅଛେ କେନ୍ ନାଁ। ଏ ବହୁ। ବାବା। ଏ ମା, ପିଲାର ନାଁ ସାଇଜ ଉପରେ ଅଛେ କେନ୍ ଗୋ, କେନ୍ ସାଇଜ ଦରକାର? ବୋଇଲେ 5ଟା ନମ୍ବରଟା ପଚରା ତ। 5ଟା ନମ୍ବର ଲାଗିଥିଲା, ଏଟା କହ ଗୋ। ବୋଇଲେ 5 ଅଖରିଆ? ହଁ। ମୋର୍ ନାଁ କହିଲେ ଶ୍ରୀକୃଷ୍ଣ ଚନ୍ଦ୍ର ଗୋ। ଶ୍ରୀକୃଷ୍ଣଚନ୍ଦ୍ର। କୃଷ୍ଣଚନ୍ଦ୍ର। ତମେ କାଁଥି ତେଲ୍ ଦେସ ଗୋ? ମା, କାନ୍ ଦୁଖଲେ କାନେ ଦେସି ତ। ହେ କାନେ ତେଲ୍ ଦିଦି, ତମର କାନ୍ ଜବଡ଼େ ଯାଇଥିବା ନା, ବଡ଼ କିନା ଦେବ ଯେ ଭୋଟ କିନା ଶୁନବ। ଶ୍ରୀକୃଷ୍ଣ ଚନ୍ଦ୍ର ବୋଲୁଛନ୍ ବାବୁ। ମୋର୍ ନାଁ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ 14 15। ଆଗୋ ବାବୁ। ହଁ, ହଁ। ତୁମର ବାପା ନାଁ କାଏଁ ନା? ମୋର୍ ବାପାର୍ ନାଁ? ମୋର୍ ବାପାର୍ ନାଁ କହିଲେ ବସୁଦେବ। ଆର୍ ମୋର୍ ବାପାର୍ ନାଁ କହିଲେ ଜଲଦି ଜଲଦି ଠିଆ ହେବ। ଆରେ ତୁମର ମାର୍ ନାଁ କାଏଁ ନା? ମୋର୍ ମାର୍ ନାଁ କହିଲେ ଦେବକୀ। ହଏ ଗୋ ଚୋର୍ ପିଲା, ଏତ୍କି ରାତିଆ ଛୁଆ ଦେବକୀ ବୋଲଛ, କାଣା ଦେମୁ? ତାଙ୍କର୍ ମାର୍ ନାଁ କହିଲେ ଦେବକୀ ଆର୍ ମୋର୍ ମାର୍ ନାଁ କହିଲେ ନେବକୀ। ମା, ତୋର୍ ମା କାଣା ଦେସି ନେମୁ? ତମେ ଯେଟା ବୋଲ ବୋଲେ ହେଟା ମୋର୍ ମା ଦେସି। କାଏଁ ବୋଇଲେ ଲୋ? ଏ ମା, ସେ କୃଷ୍ଣଚନ୍ଦ୍ର ଆସିଛନ୍ ଗୋ। କୃଷ୍ଣଚନ୍ଦ୍ର ବୋଇଲେ ସେ ଦେବକୀ ଘର? ହଏ, ହଏ। ସେ ଖେଡୁ ମୂଷା। ସତେ ଶ୍ରୀ କୃଷ୍ଣଚନ୍ଦ୍ର? ହଏ ଗୋ। ଦେବକୀ ଗର୍ଭରେ ତ ସ୍ୱୟଂ ନାରାୟଣଙ୍କର ଅବତାର ନିଜେ ବିଷ୍ଣୁ ଭଗବାନ ଜନ୍ମ ହେଇଥିଲେ। ନିଜେ ପରେ ଗୋ, ନିଜେ। ଏତେ ରାତି ପରର ଘରକେ ଆସବାଟା ଏଇଟା କାଣା ଶୋଭା? ଏ ମା, ତମର ଭାଗ୍ୟ ଭଲ୍ ଗୋ ଯେ ଭଗବାନ, ଆମେ ଖୋଜୁଛୁ। ହଏ ଗୋ, ଏଇ ପିଲା। ହଏ ଗୋ, ଛୋଟ ଛୁଆ ଲାଗି କାଏଁ ରାତ ଦିନ, କାଏଁ ଦିନ ରାତ। ତମେ ଆସଲ ଆମର ଘରକେ, ଯେନ୍ତା ଚେହେରାକେ ଦେଖିକରି ଆସଲ କି ନାଇଁ? ଚେହେରାକେ? ହଁ। ଆମେ ଉଠୁନ୍ ସାର୍ ପରେ ଗୋ, କାହାର ଚେହେରାକେ ନାଇଁ ଦେଖୁଁ। ଦର୍ପଣ ତି ନିଜର ଚେହେରାକେ ଦେଖସୁଁ, ଆର୍ ଯାହିଁ ବି ଯାଏସୁଁ ଶୁଭ ହେସି। କାଁ କାଜେ ଅଲଗା କାହାର ମୁହଁ ଗୁଟେ ଦେଖବାର, ହେତାର ମୁହଁ ଦେଖିନି ଯେ ଆଜି ରେ।